ଢାଙ୍କି ଦେଲୁ କାଁ? ହେ ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ, ଆର୍ ମୋର୍ ବେଲା ତୁଇ ଭରି ଗଲୁ କାଁ? ଏ ମା, କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଭଲ୍ ଲାଗଲା ଏଛେନ୍ କା ତତେ ଗଲା? ହଁ, ମତେ ଏଛେନ୍ କା ବୋଲେ ଦୁର୍ବଳିଆ ହେଇଥିନି ନ। ହଁ, ହଁ। କାଁ କରବୁ? ନନୀ ଲୋ, ତାହେଲେ ଡାକମା ନା ଲୋ ବନି। ହଏ। ଏ ମା, କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ନନୀ ଲୋ, ଆର୍ କେତେ ଦୂର ଆସିଛେ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। କେତେ ଛୁଆ ପରି ଭାବିଥିବୁ ମତେ ଗୋ, ନାଇଁ ଦେବୁ ତୁଇ ଗୋ ପାଶୋରି। ଆର୍ କେତେ ଦୂର ଆସିଛେ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ତୋର୍ ଛୁଆ ପରି ଭାବିଥିବୁ ମତେ ଗୋ, ନାଇଁ ଦେବୁ ତୁଇ ଗୋ ପାଶୋରି। ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁଣୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁଣୁଛୁ ସତେ। ଆର୍ ମତେ ତୁଇ ମୂର୍ଚ୍ଛି ଦେଲୁ କାଁ? ଏ ମା, କେନ ଗୋ ଛୁଆ? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା, କେନ ଗୋ ଛୁଆ? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଯେ ନନୀ ଲୋ, ଆର୍ କେନ୍ତା ଡାକଲେ ଶୁନବି ଯେ ମାମୁଁ ଘର କୁଡ଼ି ପତ୍ର ନାଇଁ ଯେ। ସତେ କେଁ? ଓହୋ। କେନା ଗୋ ମାମୁଁ ଗୋ? ପିଲା ରେ, ମା କେନ୍ତା ଶୁନେ ବୋଲୁଛେ ଗୋ, ଏନ୍ତା ତୁଇ ନା ଶୁନୁଛନ। ଟିକେ ଶୁନବେ। ହେନା ଗୋ ଦାନ୍ତ ଦେଖେଇ ନାଇଁ ଶୁନବେ। ହଁ, ହଁ। ତମେ ହେନ୍ତା ବୋଲସ ଗୋ ମାମୁ, ଆର୍ ଡାକି ଡାକିକି ସକାଲୁ ବେଲା ବୁଡ଼ା ତକ୍, ବେଲା ବୁଡ଼ା ସକାଲ ପୁଆ ତକ୍ ଡାକଲେ ବି ନାଇଁ ଶୁନୁଛନ୍। ସକାଲୁ ବେଲେ ବୁଡ଼ା ତକ୍, ହଁ। ଆରେ ବେଲେ ବୁଡ଼ାରୁ ସକାଲ ପୁଆ ତକ୍ ଡାକଲେ ବି ନାଇଁ ଶୁନେ। ହଁ ରେ। ହେ! ହେ ବହୁ। ଏ, ଡାକ ପରେ ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇକି ଡାକଲେ ଶୁନବେ। ହେନ୍ତା କାଏ? ହଁ। ହେଲେ ଗୁଟେ କଥା ଲେ ବନି। ମା, କାଁ କଥା ଲୋ? ମହାପୁରୁ ମାନଙ୍କୁ ଭାବରେ ଡାକସନ୍। ହଁ। ସ୍ନେହରେ ଡାକସନ୍। ହଁ। ଶ୍ରଦ୍ଧାରେ ଡାକସନ୍। ହଁ। ହେଲେ ମହାପୁରୁ ମାନଙ୍କୁ ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋ ଜଗ ଜନନୀ। ମା ଗୋ, ମା ଗୋ, ମା ଗୋ ମୋ ସିଂହ ବାହିନୀ। ଏ ମତେ ସତରୁ ଘେଇ ରଖିଥିବୁ ଗୋ, ତାର ପାଶେ ପାଶେ ମତେ ରଖିଥିବୁ ଗୋ, ଆର୍ ସତରୁ ଘେଇ ରଖିଥିବୁ ଗୋ, ତାର ପାଶେ ପାଶେ ମତେ ରଖିଥିବୁ ଗୋ, ତତେ ଇଷ୍ଟ ଦେବୀ ବୋଲି ଅଛେ ଜାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋ ଜଗତ ଜନନୀ। ଆରେ ମା ଗୋ, ମା ଗୋ, ମା ଗୋ ସିଂହ ବାହିନୀ। ନନିଲେ ହୋ। ସେ ମାର୍ ଶ୍ରଦ୍ଧା କେନ୍ଥି ଜାନିଥିଲେ ବନି? ମା କେନ୍ଥି ଜାନିଥିଲେ? ଆର୍ ମନ୍ଦାର ମାଲେ ମାଘେ ଶୁଖୁଛି, ଝୁଙ୍କୁଲା ଖାଗିଛି ସୁବସି, ଭକତର ଭାବେ ଯାଏସି ରସି, ମା ଗୋ ମୋ ଜଗତ ଜନନୀ। ଆର୍ କାଁ ପୂଜା ମୁଇଁ ତତେ ଦେମି, ନାଇଁ ପାରୁଛେ ମା ମୁଇଁ ଜାନି, ରଡ଼ି ରଡ଼ି କେତେ ଡାକୁଛେ ଗୋ ମା, ଆଖି ଝରୁଛେ ମୋର୍ ଆଖି ପାନି। ଏ ମତେ କୁଡ଼ା ଗାଡ଼ି ତୁଇ ନାଇଁ ଦେବୁ ଗୋ, ଛୁଗ ବୋଲି ମତେ ଭାବିଥିବୁ ଗୋ, ଆର୍ କୁଡ଼ା ଗାଡ଼ି ମତେ ନାଇଁ ଦେବୁ ଗୋ, ଛୁଗ ବୋଲି ମତେ ଭାବିଥିବୁ ଗୋ, ତତେ ସିନ୍ଦୁର ନଡ଼ିଆ ମୁଇଁ ଦେମି ଗୋ ଗାନି। ମା ଗୋ, ମା ଗୋ, ମା ଗୋ, ମା ଗୋ, ମା ଗୋ ମୋର୍ ଜଗତ ଜନନୀ। ଆରେ ମା ଗୋ, ମା ଗୋ, ମା ଗୋ ମୋର୍ ସିଂହ ବାହିନୀ। ନନିଲେ, ଆର୍ କେନ୍ତା ଡାକଲେ ଶୁନବି ଯେ? ମାମୁଁ ଘର କଡ଼ି ପତ୍ର ନାଇଁ ଯେ। ସତେ କାଏ? ବୋଲି ଦେଉଛ ଗରଡ଼ି। ଆର୍ ରଡ଼ି ରଡ଼ି କରି ମାମୁଁ ଶାଢ଼ୀ ହେଲା ଫାଡ଼ି। ଏ ମନା ପଛେ କାଜେ ମାମୁଁ, ଆର୍ ତୁମେ ଅଛ ପଡ଼ି। ଆର୍ କହି ଦଉଛେଁ ଶୁଣୁଥ ଗୋ, କହି ଦଉଛେଁ ଶୁଣୁଥ ଗୋ, ନାଁଟା ମୋର। ଏ ମୋର ଢୁଲିଆ ମାମୁଁ, ଶୁନ୍, ଶୁନ୍, ଆର୍ ଯଶୋବନ୍ତ ନାଁଟା ମୋର। ସତେ କହି ଦଉଛୁ ମାମୁଁ। ଆରେ ନା କହ, ନା କହ ବୋଲି ଦେଉଛ ଗରଡ଼ି। ଏ ମୋର୍ ନାଁ ପଛେ କାଏଁ ମାମୁଁ ତୁମେ ଅଛ ପଡ଼ି। ନା କହ, ନା କହ ବୋଲି ଦେଉଛ ଗରଡ଼ି। ନାଁ ପଛେ କାଏଁ ମାମୁଁ ତୁମେ ଅଛ ପଡ଼ି। ଆର୍ କହି ଦଉଛ ଶୁଣୁଥ ଗୋ, କହି ଦଉଛ ଶୁଣୁଥ ଗୋ, ନାଁଟା ମୋର। ଏ ମୋ ଢୁରିଆ ମାମୁଁ, ଶୁଣ, ଶୁଣ, ଆର୍ ଯଶୋବନ୍ତ ନାଁଟା ମୋର। ଏ ମୋ ଢୁରିଆ ମାମୁଁ, ଶୁଣ, ଶୁଣ, ଆର୍ ବୁରିଗାଁ ଆମର ତ ଘର। ଆରେ ନା କହ, ନା କହ ବୋଲି ଦେଉଛ ଗରଡ଼ି, ମୋ ନାଁ ପଛେ କାଏଁ ମାମୁଁ ତୁମେ ଅଛ ପଡ଼ି। ଆରେ ନା କହ, ନା କହ ବୋଲି ଦେଉଛ ଗରଡ଼ି, ମୋ ନାଁ ପଛେ କାଏଁ ମାମୁଁ ତୁମେ ଅଛ ପଡ଼ି। ଆର୍ କହି ଦଉଛ ଶୁଣୁଥ ଗୋ, କହି ଦଉଛ ଶୁଣୁଥ ଗୋ, ନାଁଟା ମୋର। ଏ ମୋ ଢୁରିଆ ମାମୁଁ, ଆର୍ ଯଶୋବନ୍ତ ନାଁଟା ମୋର। ଏ ମୋ ଢୁରିଆ ମାମୁଁ, ଶୁଣ, ଶୁଣ, ଆର୍ ବୁରିଗାଁ ଆମର ତ ଘର। ମାମୁଁ ଗୋ, ଆର୍ ଥାନା ମହସନପୁର ବାଙ୍କ ବିଜା ଅଟେ ଘର, ପଞ୍ଚାୟତ କଇଲାପଥର। ଆର୍ ମନେ ରଖିଥ ଗୋ ମାମୁଁ, ଜିଲ୍ଲା ମହସନପୁର। ଆର୍ ଥାନା ମହସନପୁର ବାଙ୍କ ବିଜା ଅଟେ ଘର, ପଞ୍ଚାୟତ କଇଲାପଥର। ଆର୍ ମନେ ରଖିଥ ଗୋ ମାମୁଁ, ଜିଲ୍ଲା ମହସନପୁର। ଆର୍ ନା କର୍ମ ପର ବୁରିଗାଁ ଆମର ଘର, ଆର୍ ବୁରିଗାଁରେ ମାମୁଁ ଘର ସଟୁବେର। ନା କର୍ମ ପର ବୁରିଗାଁ ଆମର ଘର, ଆର୍ ବୁରିଗାଁରେ ମାମୁଁ ଘର ସଟୁବେର। ଆର୍ କହି ଦଉଛେ ଶୁଣୁଥ ଗୋ, କହି ଦଉଛେ ଶୁଣୁଥ ଗୋ, ନାଁଟା ମୋର। ଏ ମୋ ଢୁରିଆ ମାମୁଁ, ଶୁଣ, ଶୁଣ, ଆର୍ ଯଶୋବନ୍ତ ନାଁଟା ମୋର। ଏ ମୋ ଢୁରିଆ ମାମୁଁ, ଶୁଣ, ଶୁଣ, ଆର୍ ଯଶୋବନ୍ତ ନାଁଟା ମୋର। ପୁନ୍ନିପାତର ପାଏନ୍ ଟାନେ ମତେ ଦେଉଲେ ବାଲା ଖରା। ଏ ପୁନ୍ନିପାତର ପାଏନ୍ ଟାନେ ମତେ ଦେଉଲେ ବାଲା ଖରା। ମାଧବ ବାବା ସାପ ଦେବୀ ବାଡ଼ି ଦେଇ ଗଜ ପଡ଼ିଛେ ଧରା। ଏ ବେଲଗଡ଼ା ବୁଢ଼ୀ। ଏ ବେଲଗଡ଼ା ବୁଢ଼ୀ। ବେଲଗଡ଼ା ବୁଢ଼ୀ। ତୁଇ ହେଜିବା ବୁଢ଼ୀ। କାର୍ ଘରେ ଢଲାମା। ଏ ବାବୁ ହୋ କି ନନି ହୋ ବାଘବାଣୀ। ତୁଇ ଲୁକ୍ ଧରି ଖେଲାମା କରୁଥିବା ଛୁଆ। ମତେ ନେଇ କହ ତ। କେନ୍ତା କେନ୍ତା ହସସି ଆମର ଛୁଆ ଜାନିଛୁ? କେନ୍ତା ହସସି ଆମର ଛୁଆ ଜାନିଛୁ? ଦେ ହସେଇ ଦେ ଟିକେ। ୱାଗୋ। ଇହାଦେ ଆମର ନାଁ ହେଇଥିବା। ଆର୍ କାଳିନ୍ଦୀ ବନୁ, ଏ କାଳିନ୍ଦୀ ବନୁ। ଆର୍ ମୁଇଁ ରଜା ଘରର୍ ଝିଟେ, ହେ ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘରର୍ ଝିଟେ, ହେ ମତେ ନାଇଁ ଭୁଲବ ମନୁ। ନନିଲୋ, ଇ ନାଁ କହିଦେଲେ ମାମୁଁ ଘରେ ଯଦି ପାନ୍ ଢାଲିବେ, ମହାପୁରୁ ଆମେ ଡାକ ଶୁନବେ ତ? ନା ଗୋ ମାମୁଁ, କହେଲେ ଶୁନବେ ତ? ମୋର୍ ବହୁଟା କମ୍ ଢାଲବ, ମୋରଟା ଜହ କରି ଟିକେ ଢାଲବ। ନାଇଁ, ତମରଟା ଲିଙ୍ଗ ବୁଢା ତେଲ୍ ଦେ ରୁକିଦେମି। ଦର, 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 ଦର ଖାଲି ରୁକିଦେମି। ହେ। ଦର ଦର ହେଇଯିବା। ତତେ? ମାମୁଁ ଗୋ, ତାହେଲେ ନାଁ କହିଦେଉଛେ। ଆରେ କମଳରୁ ଜନ୍ମ ମୋର ମା। କମଳରୁ ଜନ୍ମ ମୋର, କାଳିନ୍ଦୀ ବନୁ, କାଳିନ୍ଦୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ଦିନେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆର୍ ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ଆର୍ ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ଆର୍ ପୁତ୍ରେଷ୍ଟି ଯଜ୍ଞ ବୋଲିଣ। କାଁ ଯଜ୍ଞ? ପୁତ୍ରେଷ୍ଟି ଯଜ୍ଞ। ଯେତେବେଲେ ବୃଷଭାନୁ ରାଜାଙ୍କର ଘରେ ପିଲା ଛୁଆ ନାଇଁ ହଉଥାଇ କିମ୍ବା ସନ୍ତାନ ସନ୍ତତି ଯେତେବେଲେ ନାଇଁ ହଉଥାଇ, ସେମାନେ ଗୋଟିଏ ପୁତ୍ରେଷ୍ଟି ଯଜ୍ଞ କରିଥିଲେ। ତାପରେ ଯାଇକରି ଯେତେବେଲେ ଯଜ୍ଞ କଲେ ଗୋ ମାମୁଁ, ତାପରେ ଯାଇ ହେଲେ। ତାପରେ ପୁତ୍ର ସନ୍ତାନ ମାନେ ହେଇଛନ୍। ଆହା। ଆର୍ ସେ ଯଜ୍ଞକେ କହେସନ୍, ଆର୍ ପୁତ୍ରେଷ୍ଟି ଯଜ୍ଞ ବୋଲିଣ। ଆର୍ ପୁତ୍ରେଷ୍ଟି ଯଜ୍ଞ ବୋଲିଣ। ତାର ନାମ ମାମୁଁ ଗୋ, ତାର ନାମ ମାମୁଁ। ଆର୍ ମୁଇଁ ରଜା ଘର ଝିଟେ, ମତେ ରେ ଭୁଲବ ମନୁ। ଆଚ୍ଛା। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେଲେ ମାମୁଁ ଗୋ, ଯେତେବେଲେ ଯଜ୍ଞ କଲେ, ଆଚ୍ଛା। କେତେ ଦିନ କେତେ ରାତି ପର୍ଯ୍ୟନ୍ତ ଯଜ୍ଞ କଲେ ଜାନିଛ? ଏ ମା, କେତେ ଦିନ ଆର୍ କେତେ ରାତି କଲେ? ଆର୍ 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ। ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଆର୍ ଯଜ୍ଞ ଶେଷେ ସେ ଭୂମିକୁ, ଯଜ୍ଞ ଶେଷେ ସେ ଭୂମିକୁ ଶୋଧିଲେ ଭାନୁ ଗୋ, ଶୋଧିଲେ ଭାନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ଯେତେବେଳେ ସେଇ ଭୂମିକୁ ଶୁଦ୍ଧି କରି ଆର୍ ଶୋଧିବା ବେଳରେ ଜାଣ, ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ଶୋଧିବା ବେଳରେ ଜାଣ, ମହାତେଜ ଜ୍ୟୋତି ଜନ୍ମ ଗୋ, ମହାତେଜ ଜ୍ୟୋତି ଜନ୍ମ। ଆର୍ ସେ ତେଜରୁ ଜନ୍ମ ମୋର, ଆର୍ ସେ ତେଜରୁ ଜନ୍ମ ମୋର, ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ତେଣୁ କରି ଏନ୍ତା ହେଇକରି ମୋର୍ ଜନ୍ମ ବୃତ୍ତାନ୍ତ ହେଇଛେ ଗୋ ପିଲା। ଆଚ୍ଛା। ହେଲେ ଗୁଟେ କଥା କହୁଛେଁ, ହଁ, ହଁ। ଆର ଅଧମ ବିପିନ ଭାଷ, ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଅଧମ ବିପିନ ଭାଷ, ନ ଧରିବ ମୋର ଦୋଷ ଗୋ, ନ ଧରିବ ମୋର ଦୋଷ। ଆର୍ ବୁଝାଇ କହିଲି ଏଖା, ବୁଝାଇ କହିଲି ଏଖା, ପଦ୍ମ ପୁରାଣୁ ଗୋ, ପଦ୍ମ ପୁରାଣୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ଇହାଦେ ତମର୍ ନାଁ କହିଦେଲି ଗୋ ପିଲା, ଆର୍ ଯାହା ହେଲାନ ହେଲାନ, ଆର୍ ମତେ ନେଇ ଛାଡ଼ନ ଗୋ ମାମୁଁ। ନାଇଁ ଛାଡ଼ମି? ନାଇଁ ଛାଡ଼ବାଟା ଛାଡ଼ତି ରେ ମା। ହଁ। କାଁ କରବ, ମୋର୍ ଗାଡ଼ି ଟିକେ ଖରାପ ଅଛେ। କାଁ ହେଇଛେ? କାଁ ହେଇଛେ ବୋଲଛ? ପେଣ୍ଟ କରିଦେଇଛେ। ନାଇଁ, ପେଞ୍ଚ କରିଦେଇଛନ୍ ବୋଲଛେଁ। ପେଣ୍ଟ ହେଇଛେ? ହଏ। ପେଣ୍ଟ ହେଇଛେ କି ସାର୍ଟ ହେଇଛେ? ନାଇଁ ଗୋ, ସାର୍ଟ ପେଣ୍ଟ ନାଇଁ। ହଁ? ପେଞ୍ଚ ହେଇଯାଇଛେ ବୋଲଛେଁ। ପେଞ୍ଚ ହେଇଛେ। ହଏ। ମୁଇଁ ପେଣ୍ଟ ହେଇଛେ କାଁ ବୋଲଥିଲି। ହଁ, ହଁ, ପିନ୍ଧମି ବୋଲଥିଲ। ଯେ ମାମୁଁ ଗୋ, ସତେ ଗୋ ପିଲା, ନେଇ ଛାଡ଼ ପିଲା ଗୋ, ମୁଁ ନାତି ଦେଖିକିରି ପୁରା ଡର ଲାଗୁଛି। ଆର୍ ନେଇ ଛାଡ଼ ନାଇଁ ଜି। କିଛି ନାଇଁ ନ, କିଛି ନାଇଁ ନ। କାଣା କେ ଡରୁଛି ଜାନିଛ? ଆରେ ଘେରିଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବା ଉଛୁର। ଆଚ୍ଛା! କରି ମୁଇଁ ଏକେଲା ଯିମି ମୋର୍ ମାମୁଁ ଗୋ। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆର୍ ଘେରିଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ହେବାକୁ ଚୁର। ଆର୍ ଘେରିଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମତେ ହେବାକୁ ଚୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ମୁଇଁ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଦୂର। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଦୂର। ମୋର୍ ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଦୂର। ଏ ମନା ଯାଗୋ, କେନ୍ତା କରି ଆମେ ଏକେଲା ଯିମି, ନେଇ ଛାଡ଼ ଗୋ ଖଣେ ଦୂର। ମାମୁଁ ଗୋ, ସେଇ ଆମର ସୁମନ୍ତ ଦାଦା ଆସିକରି ଗୀତରେ ଖୁସି ହେଇକରି 500 ଟଙ୍କା ପୁରସ୍କୃତ କରିଛନ୍। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦେ ଏକବାର। ତାଙ୍କର ଯୁଗ ଯୁଗ ଉନ୍ନତି ହଉ ବୋଲ ଆନନ୍ଦେ ଏକବାର। ସେଇ ରାଧାକୃଷ୍ଣଙ୍କର ଲୀଳା ତାଙ୍କୁ ଲାଗିଥାଉ ବୋଲ ଆନନ୍ଦେ ଏକବାର। ଏଇ ଗ୍ରାମବାସୀରେ କିମ୍ବା ଯେତେ ବି ଦର୍ଶକ ଦର୍ଶିକା, ଆମର ମା ଭଉଣୀମାନେ ଉପସ୍ଥିତ ଅଛନ୍, ଯେତେ ଦୂର ଦୂରାନ୍ତରୁ ବି ଆସିକରି ତାଙ୍କର ସର୍ବକାମନା ସିଦ୍ଧି ହଉ ବୋଲ ଆନନ୍ଦେ ଏକବାର। ହେଲେ ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ? କି ଗାଁ ପିଲେ ବଢ଼େ ଉତ୍ପତିଆ ଉଠେଇ ନେବେ ଗୋ ଇନୁ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ? କି ଗାଁ ପିଲେ ମା ବଢ଼େ ଉତ୍ପତିଆ ଉଠେଇ ନେବେ ଗୋ ଇନୁ। ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ତୋର୍ ପାହା ତଲେ ମୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲୋକେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ନା କଟମରୁ। କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। କାଣା ଜାନିଛ? ଆର୍ ଫୁଲ ଫୁଟିଥିଲେ ଭମର ମାନେ ଏ ଗୁଥିସନ ଚାବୁକା। ସକାଲ ପାଗୁନ ପାଗୁନ ଚୁମିନେ ବେ ବହୁ ଦେଖିନା ଦିଅ ମୋର୍ ସାହା। ଆର୍ ଫୁଲ ଫୁଟିଥିଲେ ଭମର ମାନେ ଏ ଗୁଥିସନ ଚାବୁକା। ସକାଲ ପାଗୁନ ପାଗୁନ ଚୁମିନେ ବେ ବହୁ ଦେଖିନା ଦିଅ ମୋର୍ ସାହା। ଅନ୍ଧାର ରାତି ତୁରୁକେ ମୋର୍ ଛାତି, ଅନ୍ଧାର ରାତି ମା ତୁରୁକେ ମୋର୍ ଛାତି, ମତେ ଲାଗୁଛେ ଗୋଟର ଡର। ମାମୁଁ ଗୋ, ସେ ଆମର ସୁମନ୍ତ କେନ୍ ଆଡ଼େ ଗଲେ ଯେ କିଏ ଜାନିଛେ ଗୋ ପିଲା। ସେ ସୁମନ୍ତ ପିଲାକେ ନେଇ ଛାଡ଼ବେ କାଁ ସେ ବୋଲୁଥିଲି। ହେଲେ କେନ୍ ଆଡ଼େ ଗଲେ ଯେ କିଏ ଜାନିଛେ ଗୋ ମାମୁଁ, ବଡ଼ା ଡର ଲାଗୁଛେ। ଆରେ ଅନ୍ଧାର ରାତି ଦୁଲୁକେ ମୋ ଛାତି। ହେଲେ ମାମୁଁ ଗୋ, ସେଇ ଆମର ସୁରେନ୍ଦ୍ର ବାରିକ ଆଜ୍ଞା ଆସି କଳାର ସମ୍ମାନ କରି ସେମାନେ ବି ସେଇ ଆଜ୍ଞା ବି 500 ଟଙ୍କା ପୁରସ୍କୃତ କରିଛନ୍। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ କିମ୍ବା ତାଙ୍କର ଧନଜନ ଗୋପଲକ୍ଷ୍ମୀ, ତାପରେ ପରେ ତାଙ୍କର ସପରିବାର ଖୁସିରେ ରହିଥନ୍ ବୋଲେ ଆନନ୍ଦ କୁମାର। ଆଉରି ବାରି ମାମୁଁ ଗୋ, ହେ ମତେ ଲାଗୁଛେ ଗୋ ଡର ଡର, ମୋର ମାମୁଁ ଗୋ। ନା ଗୋ, ସୁମନ୍ତ ପିଲା କେନ୍ ଆଡ଼େ ଗଲେ କିଏ ଜାଣେ, ନେଇ ଛାଡ଼ବ କାମ କଲା ବୋଲେ କେନ୍ କେନ୍ ଇଏ ଲୁକି ନେଇଛ। ମାମୁଁ ଗୋ, ଆର୍ କେନ୍ତା କରି ଆମେ ଏକେଲା ଯିବୁ ନେଇ ଛାଡ଼ ଗୋ କୋଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିବୁ ନେଇ ଛାଡ଼ ଗୋ କୋଡ଼େ ଦୂର। ମୋର ମାମୁଁ ଗୋ, କେନ୍ତା କରି ଆମେ ଏକେଲା ଯିବୁ ନେଇ ଛାଡ଼ ଗୋ କୋଡ଼େ ଦୂର। ହୀରାକୁଦର ବିଜଲୀ ବତୀ, ବିଜଲୀ ବତୀ, ବିଜଲୀ ବତୀ। ନାଇଁ କହନ। ଏ ହୀରାକୁଦର ବିଜଲୀ ବତୀ। ସୁଇଚ୍ ଦାବି ଦେ ଜଲସି। ଏ ହୀରାକୁଦର ବିଜଲୀ ବତୀ, ସୁଇଚ୍ ଦାବି ଦେଲେ ଜଲସି। ତମର ଏନ୍ତା ରାଜା ବାଣୀକେ I love you କହେଲେ ଚଲସି କାଁ ବୋଲୁଥିଲି। ନାଇଁ ହେଇପାରେ। ବୁଢ଼ୀ ହେଇଗଲୁ ନା। ନନି ଲୋ, ଯେ ନେଇ ଛାଡ଼ବେ କି ନାଇଁ ଇହାଦେ? ମାମୁଁ ଘର କଡ଼ି ପତ୍ର ନାଇଁ ଯେ ଲୋ ବନି। ନା ଗୋ ମାମୁଁ ଗୋ। ଏନ୍ତା ତ ଯେତେ ଗଲେ କାଣା ନାଇଁ ବର୍ଷା ବୋଲତେ, ଯେନ୍ତା ସେନ୍ତା ରେ ଛାଡ଼ ଯିମୁ ନା ଆମେ। ମୁଲେ ନି ଭାଇ ବହିନୀ। କାଁ ହେଲା ଯେ? ମୋର୍ ଗାଡ଼ି ଠିକ୍ ନି ନ। ତମକୁ ଗଲେ ଗୋ ମାମୁଁ, କେଲା ଦୁଇଟା ଦେବେ ଖାଇବ। କାଣା ଦେବ? କେଲା। କୋଲା? କେଲା। ହେ ବହୁ, ନାଇଁ ପାରେ ବୋଲୁଛନ୍ ଲୋ। ନାଇଁ ପାରେ ବୋଲୁଛନ୍? ହଏ। କେନ୍ତା କର୍ମା ସେ? ତମେ କହି ଦେଖ, ମତେ ଅସ୍କଟଉଛନ୍। ହେନ୍ତା କାଁ ଯେ ମାମୁଁ ଗୋ? ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ହଁ, ଆର୍ ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ସତେ ଗୋ ପିଲା, କାହିଁ ଗଲେ ଯେ ହେ ସୁମନ୍ତ ପିଲାକେ ଦେଖି ଗୋ ମାମୁଁ, ଆର୍ ଦିହି ମୋର୍ ଧରିଛେ ଗୋ ତାତି। ସତେ ଗୋ ମାମୁଁ, ହେ କଥାବାର୍ତ୍ତା ସୁର୍ କରିଦେଲେ। ଆରେ ଅନ୍ଧାର ରାତିକେ ଦେଖିଦେଲେ ଗୋ ମାମୁଁ, ମୋର୍ ଛାତି ଧକ୍ ଧକ୍ କରୁଛେ ଜାନିଛ। ମୋରଟା ଯେ ଫକ୍ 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 କରୁଛେ। ଆମର ଦୁହି ଲୋକଟା ଦେଖିକରି ମୋରଟା ବି ଭକ୍ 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 କରି ବସଲାନ। ନାଇଁ କଣ ଏକବାର। ସତେ ଗୋ ମାମୁଁ, ହେଥିଲାଗି ମୁଇଁ କହୁଛେଁ ତମକୁ ନେଇ ଛାଡ଼ ବୋଲି କରି। ନାଇଁ ଲୋ ନାନୀ, ହେ ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ଧଡ଼କୁଛେ ମୋର୍ ଛାତି। ଏ ରସିଆ ପିଲାକୁ ଦେଖି ଗୋ ମାମୁଁ, ଦେଖିବ ଧରିଛେ ଗୋ ତାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଏ ରସିଆ ପିଲାକୁ ଦେଖି ଗୋ ମାମୁଁ, ଦେଖିବ ଧରିଛେ ଗୋ ତାତି। ଶିଳ ବୟସୀ ମୁଇଁ ଗଜରା କସି, ଶିଳ ବୟସୀ ମୁଇଁ ଗଜରା କସି ଗୋ, ଗଜରା କସି ମା ଗଜରା କସି। ହେଲେ ମାମୁଁ ଗୋ, ହେ ମୁଇଁ ତ ଜୁଇ ଯାଇ କେନା ରସବାଲତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଏ ରସିଆ ପିଲାକୁ ଦେଖି ଗୋ ମାମୁଁ, ଦେଖିବ ଧରିଛେ ଗୋ ତାତି। ହେଲେ ମାମୁଁ ଗୋ, ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ, ହେଇଛେ କଲା ଅନ୍ଧାର। ହେ ଚିନା ଚକା ବାର ସୋର କରିଦେଲେ, ଲାଗୁଛେ ବଡ଼ା ଡର। ଆର୍ ଯୁବା ଯୌବନ ମୁଇଁ ଗୁଟା ଦର୍ପଣ, ହେଇଛେ କଲା ଅନ୍ଧାର। ଆର୍ ଚିନା ଚକା ବାର ସୋର କରିଦେଲେ, ଲାଗୁଛେ ବଡ଼ା ଡର। କି ଗାଁ ରସିଆ କରୁଛନ୍ ଘୁରିଆ, କି ଗାଁ ରସିଆ କରୁଛନ୍ ଘୁରିଆ, କରୁଛନ୍ ଘୁରିଆ, ମା କରୁଛନ୍ ଘୁରିଆ। ହେ କଥା ଭାବିଦେଲେ ଗୋ ପିଲା, ମତେ କେନ୍ତା ଲାଗ୍ସି ଜାନିଛୁ ଗୋ ମାମୁଁ? ଇଆଡ଼େ ଦେଖ, ସତେ କହିଦେମି ତ, ମୋର୍ କଥାକେ ବୁଝବ ବୋଇଲେ ସିନା କହେମି, ନହେଲେ କେନ୍ତା କରି ଆର୍ କହେମି ମାମୁଁ ଗୋ? ହେ କଥା ଭାବିଦେଲେ, ଆର୍ ସତେ ବୁଡ଼ି ଗଲାନ ଗୋ ମୋର୍ ଗତି ମତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଏ ରସିଆ ପିଲାକୁ ଦେଖି ଗୋ ମାମୁଁ, ଦିହି ମୋର୍ ଧରିଛେ ଗୋ ତାତି। ନନୀ ରେ। ଯେତେ କହେଲେ ବି ନାଇଁ ନେଇ ଛାଡ଼ବାର୍, କେନ୍ତା କର୍ମା ବୋଲିଛେ। ହେଥିର୍ ଲାଗି ତ ମାନେ ଚିନ୍ତା ପଶିଛେ। ହେନ୍ତା କେଁ? ହେଲେ ଗୁଟେ କଥା ଲୋ ବନି। କାଁ କଥା ନା? ସଭାୟଂ କୋଟିଲିଙ୍ଗସ୍ୟ ସଭାସନ୍ଦ୍ର ତଦ୍‌ବତ୍। ଆଚ୍ଛା, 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 ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ସତେ କେଁ? ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛି। ମା, କେନ୍ କେନ୍ଟା ନା? ସତ୍ୟ, ଶାନ୍ତି, ଦୟା। ଆର୍ ମତେ ଗୁଟେ ଦିଅ ଚୁମ୍ମା। ହେଲେ କଳି ଯୁଗରେ ପାରି ହେବାର ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ସେଥିଲାଗି କବି ପଦଟିଏ ଲେଖିଛନ୍। ଏ ବା, ତମର କୁବି କାଁ ବୋଲଛେ, କୁବି? କୁବି ନାଇଁ ସେ ମୋ ପ୍ରାଣ ମୁନସିଆ, କବି। କବି। ହଁ, କୁବି ନାଇଁ ସେ କବି। କବି କାଣା ଲେଖିଛନ୍ ଜାନିଛ? କଳି ଯୁଗରେ ପାରି ହେବାର ଲାଗି ଗଲେ ହରି ନାମୈବ, ହରି ନାମୈବ, ହରି ନାମୈବ କେବଳ, କୋଣ ନାସ୍ତବ୍ୟ, ନାସ୍ତବ୍ୟ, ନାସ୍ତବ୍ୟ ଗତିରନ୍ୟଥା। ସତେ ଗୋ ମାମୁ, କଳି ଯୁଗରେ କେବଳ ପାରି ହେବାର ଲାଗି ଗଲେ ସେଇ ହରି ନାମ ଶବ୍ଦ ଜପି କରି ଆମକୁ ଆଗକେ ଯିବାର ପଡବା। ସତେ କେ? ହଁ ଲୋ ନନି। ହେତି ଲାଗି ତମର ଚିନ୍ତା ପଶିଛେ ଲୋ। ସତେ କେ? ସତେ ଲୋ ବନି ଯିମା, ତାହେଲେ ଆର୍ କେନ୍ତା ପ୍ରକାର ଯିମା ଜାନିଛ? କେନ୍ତା ପ୍ରକାର ଲୋ? ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ସତେ। ଆର୍ ଭଜି ନ ପାରିଲେ କୁଳ ଚନ୍ଦ୍ରମାରେ, ଆର୍ ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା, ରଖିବ ପାଚିଲା, ଆର୍ ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ, ଆର୍ ନୀତି ଭଜୁଥାନ୍ତି ହରି ନାମରେ। ଆରେ ପାଗଳା ମନ, ପାଗଳା ମନ। ସତେ ଗୋ ମାମୁ, ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୁଳ ଚନ୍ଦ୍ରମାରେ, ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ବାଛି ନେବ କଞ୍ଚା, ରଖିବ ପାଚିଲା, ଦେବଟି ଦାରୁଣ ଦୁଃଖ। ଆରେ ପାଗଳା ମନ। ନୀତି ଭଜୁଥାନ୍ତି ହରି ନାମରେ, ନୀତି ଭଜୁଥାନ୍ତି କୃଷ୍ଣ ନାମରେ। ଆରେ ପାଗଳା ମନ, ପାଗଳା ମନ। ନନୀରେ, ଓ କଲ୍ୟା। ମିଛ ମାୟା ସଂସାର। ଆର୍ କେହି ନୁହେଁ କାହାର। ଆସିଛୁ ଯେନ୍ତା, ହଁ। ଯେତେବେଲେ ମର୍ମା, ଆସିଛୁ ଯେନ୍ତା, ମାତାର ଗର୍ଭରୁ ଏକଲା ହେଇକରି ଯେତେବେଲେ ମରିଯିମା, ହଁ। ହେନ୍ତା ଯେନ୍ତା ଆସିଛୁ ମାତାର ଗର୍ଭରୁ ଏକଲା ହେଇକରି, ହଁ। ଗଲା ବେଲେ ବି ହେନ୍ତା ଏକଲା ଯିମା। ସତେ କେ? ହଁ। କାଁ ଗଲା ଜି? ମୋରଟାକେ ଧରିକିରି ଯିମି। ନାଇଁ, ମୁଇଁ ବି ନାଇଁ ଯିଆ ତୋର ସାଙ୍ଗେ। ହଁ? ମୁଇଁ ମୋର୍ ଧନକେ ନେଇକି ଯିମି। କାକେ? ମୋର୍ ଧନକେ। ତୋର ଧନକେ? ହଁ, କାଟି ଦେବେ। ଯେ ରତ ଧରି କରି ଯଦି ବି ଯିବ ଗୋ ପିଲା, ଯେନ୍ତା ଆସିଛ, ଇ ଯେନ୍ ପିନ୍ଧିଛ ଖଣି, ଆମର ନନୀ ବି ଯେନ୍ ଶାଢ଼ୀ ଖଣି ପିନ୍ଧିଛନ୍, ମାତାର ଗର୍ଭରୁ ଆସଲା ବେଲେ ଯେନ୍ତା ଉଲଗ୍ନ ଅବସ୍ଥାରେ ଆଇସନ୍, ନେଲା ବେଲେ ବି ହେନ୍ତା ଉଲଗ୍ନ ଅବସ୍ଥାରେ ନେବେ। ନାଇଁ, ନାଇଁ ଗୋ, ଆମର ଘର ଲୋକେ ମତେ ପିନ୍ଧାନି କଲା, ଧନି କରି ଯିମି। ହଁ, ପିନ୍ଧାନି କଲାଟା ବି ନାଇଁ ଦେନ୍ ବହୁତ ଟୁରି, ଆର୍ ନେବେ, ଉଲଗ୍ନ ଅବସ୍ଥାରେ ନେବେ, ଆର୍ ତମକୁ ପୁଡ଼େଇ ଦେବେ ଦୁହି ଲୋକକୁ, ଜାନିଛ କି ନି? ଏ ବାବା, ତା ପୁଡ଼ା ପୁଡ଼ି ବୋଲେ ବଡ଼ା ଡର ଲାଗ୍ସି। ମତେ ଗଲା ଡର ଲାଗ୍ସି। କାଣା ନିଆଁକେ ଡର ଲାଗ୍ସି? ନିଆଁକେ ଦେଖିଦେଲେ ବଡ଼ା ଡର ଲାଗ୍ସି। ଯେ କେନ୍ତା କରବେ ସେ ତମକୁ? କେନ୍ତା କରବେ ବୋଲଛ? ହଁ। ଆମକୁ ଗାଡ଼ ଗୁଟେ କୁଡ଼ି ଦେବେ। ହଁ। ଆର୍ ତମ ନୁନିକେ ଆଗ ପକେଇ ଦେବେ ଲା। ମତେ ଲାଜ ନାଇଁ ଲାଗେ କାଁ ରୋ, ଇଖିଆ ଯେ ଆଗ ପକାବେ? ଆଗ ତତେ ପକାଲେ କାଁ ଲାଜେ ନାଇଁ ହୋ, ତାର ଉପରେ ମତେ ହାମା କରି ପକେଇ ଦେବେ, ତତେ ଢାପି ଦେମି କି ନାଇଁ? ତାପରେ ନା ହୋ, ଇଟାକେ ଛେତକା କରି ପକେଇ ଦେବେ ଆର୍ ମତେ ଲାମ କରି ତାର ଆର୍ ମାଟି ଖାପି ଦେବେ, ତାରପରେ କେନ୍ତା କରବା? ଓ ଚିନ୍ତା ଧର ମନ। ମରମୁ ଦୁହିଟା ନା ରେ, ଗାଡ଼େ। ଅଚିନ୍ତା ମରବ ଗାଡ଼େ। ହଁ, ହେନ୍ତା କେଁ? ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଉଲଟ ନ ହୋଇ। ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଉଲଟ ନ ହୋଇ। କେହି ନାଇଁ ଯା ତୋର୍ ସାଙ୍ଗେ ବାବୁରେ, ଜଳି ଯିମା ତ ଜୁଇ। ଆରେ ମୂଢ଼ ଜ୍ଞାନ। ଥରେ ଭଜ ଗେଲେ ରାଧେ କୃଷ୍ଣ ରେ, ଥରେ ଭଜ ଗେଲେ ରାଧେ କୃଷ୍ଣ ରେ, ଆରେ ପାଗଳା ମନ, ପାଗଳା ମନ। ନନୀ ଲୋ। ହଁ, କହିଲ। ନାଇଁ ବୋଲୁଛନ୍, କେନ୍ତା କର୍ମା ଲୋ ବନି? ଯିମା ଲୋ। ଆଁ? ମାମୁଁ ଗୋ, ନେଇ ଛାଡ଼ ନାଇଁ ଯେ ଗୋ ପିଲା। କଣ କଲ ଯେ ନାଇଁ ବୋଇଲ? ମୋର୍ ପେଟ୍ରୋଲ ସରି ଯାଇଛେ ରେ ମା, ପେଟ୍ରୋଲ। ପେଟ୍ରୋଲ କାଣା ସରିଛେ? ପେଟ୍ରୋଲ। ପେଟ୍ରୋଲ ନାଇଁ ବୋଲ, ହେଟା ପେଟ୍ରୋଲ କହେସନ୍। ପେଟ୍ରୋଲ, କାଁ ଲୁଲ୍ ବୋଲସନ୍ ଯେ? ଲୁଲ୍ ନାଇଁ ସେ, ପେଟ୍ରୋଲ। ହଁ, ପେଟ୍ରୋଲ ସରି ଯାଇଛେ। ବୋଲେ ନାଇଁ ନେଇ ପାର? ସତେ ନାଇଁ ନେଇ ପାର? ଓଏ! ତୁମର ଗାଡ଼ି ନାଇଁ ଚଲେ? ମୋରଟା ନାଇଁ ଚଲବାର୍ ରେ ମା। ଯାହା ହେଲା ନ ହେଲା ନ, ହେନ୍ତା ହେଲେ ଆମେ ଯାଉଛେ, ତମେ ନାଇଁ ନେଇ ଛାଡ଼ଲେ ବି ଗୋ ପିଲା। ସତେ ଗୋ ମାମୁଁ ଯାଉଛେ, ହଁ, ହଁ। ଏ ନାନୀ, ଇ ପିଲା ନାଇଁ ନେଇ ଛାଡ଼ ନ ଆର୍ ଯାଉନ ଯିମା ନ ନାଇଁ କାଁ? ଯିମା ନ। ହଁ, ହଁ। ଆର୍ ଚାଲ୍, ଚାଲ୍ ଯିମା ନ ନନୀ। ସତେ। ଆର୍ ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନ ନନୀ। ସତେ ଲୋ ବନି ଯିମା ତାହେଲେ ନାଇଁ କାଁ? ସତେ ଯିମା। ଆର୍ ଚାଲ୍ ଚାଲ୍ ଯିମା ନ ନନୀ। ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନ ନନୀ। ଦୁଃଖେ ଥିଲା ବେଲ ସବେ ଲୁକ ବାକ, ଦୁଃଖେ ଥିଲା ବେଲ ସବେ ଲୁକ ବାକ, ସବେ ଲୁକ ବାକ, ସବେ ଲୁକ ବାକ। ଆର୍ ସୁଖ ପାଇଲେ ନାଇଁ ପାରନ୍ ଚିହ୍ନି ରେ, ଚାଲ୍ ଚାଲ୍ ଯିମା ନ ନନୀ। ଆର୍ କେତେ ହେଉଛନ ଗୁରୁ ପୁନି ଲୋ, ଚାଲ୍ ଚାଲ୍ ଯିମା ନ ନନୀ। ଆର୍ ପେଟ୍ ଫୁଲବା ନାଇଁ ପିଅ ବେଶୀ ପାନି ଲୋ, ଚାଲ୍ ଚାଲ୍ ଯିମା ନ ନନୀ। ନାଇଁ ପିଅ ବେଶୀ ପାନି ଲୋ, ଚାଲ୍ ଚାଲ୍ ଯିମା ନ ନନୀ। ଆର୍ ଗେହ୍ଲି ରାନୀ ଚାଲ୍ ଚାଲ୍ ଯିମା ନ ନନୀ।